ଜୟ ଜଗନ୍ନାଥ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁଁ। ତ ଦେଖୁନ୍, ଆପଣମାନଙ୍କ ଡାଉଟ୍ କ୍ଲିୟର୍ କରିଦଉଛେଁ। ଇଟା କେଁ ଶାଗ୍ ଏ, କେନୁ ମିଲସି ଆଉ ଇତାର ରେସିପି କେନ୍ତା କରି ବନାଯାଏସି ଯେ। ତ ଚାଲୁନ୍, ଇଟା ଦେଖୁନ୍, ଇଟା ସିରେଲ୍ ଶାଗ୍ କହେସନ୍। ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ ସିଓର ବତାବେ। ତ ଚାଲୁନ୍, ଇଟାକେ ମୁଇଁ ଗୁଟେ ଜାଗାରେ ରଖିଦଉଛେଁ ପହେଲା। ଇଟା ନା ପେନ୍ ବର୍ଷା ମାସେ ଖେତ୍ ଖଲାରେ ହେସି। ପେନ୍ ବର୍ଷା ଷ୍ଟାର୍ଟ ହେଇଗଲେ କି ଇଟା ଖେତ୍ ଖଲାରେ ହେଇଯାଏସି। ଇଟା ଆଣ୍ଡ ମାନଙ୍କୁ ବେଶୀ କରି ହେସି, ଯେନ୍ତା କି ବାଦାମ କରିଥିବେ କେନ୍ ଆଟେ କି କପା କରିଥିବେ ବଏଲେ ହେଥିରେ ବହୁତ ହେସି। ତ ଦେଖୁନ୍, ଇଟା ମୁଇଁ ଧୁଇ ଦଉଛେଁ, ଦୁଇ ତିନ୍ ଥର ଧୁଇ ଦେବେ। ମେଟ୍ ବେଲ୍ ଲାଗିଥିସି। ତ ଗୁଟେ ଜାଗାରେ ମୁଇଁ ଇଟା ପେନ୍‌କେ ଗରମ କରିଦଉଛେଁ। ଦେଖୁନ୍, ଇଟା ପେନ୍ ଗରମ ହେଇଗଲାନ। ତାରପରେ ମୁଇଁ କାଣା କରମି, ଶାଗ୍‌କେ ସିଝାବାର୍‌କେ ଦେଇ ଦଉଛେଁ। ଦେଖୁନ୍, ଇଟା ଶାଗ୍ ସିଝେଇ ଦଉଛେଁ। ବେଶୀ ସିଝି ନି ଦେବେ, ମିନିଟେରେ ହେଇଯାଏସି। ତ ଏଥିନ୍ କାଣା ଦେଲେ ଭଲ୍ ଲାଗ୍ସି ଯେ ଦେଖୁନ୍, ଏଥିରେ ଦିଆଯାଏସି କଡି। ଦେଖୁନ୍, ଇଟା କଡିକେ ମୁଇଁ ଧୁଇ ଦଉଛେଁ, ଦୁଇ ତିନ୍ ଥର ଧୁଇ ଦେମି, ହେଲେ ଆମିଲ୍ ଅଂଶଟା ପଲେଇ ଆଏସି। ଦୁଇ ତିନ୍ ଥର ଧୁଇ ଦେବେ, ଯେନ୍ତା କି ଜହ ଆମିଲ୍ ନି ଲାଗ୍ବା। ତ କାଣା କରବେ, ଯେନ୍ ଶାଗ୍ ସିଝାନି ହେଇଛେ ତାର୍ ଉପରେ ହିଁ ଦେଇଦେବେ ନ, ହେଟାକେ ଏକା ସାଙ୍ଗେ ସିଝିଯିବା। କଡିକେ ବି ବେଶୀ ସିଝାନି ଯେ, ତ ହେ ଦୁଇଟାକେ ମିନିଟେ ନ ସିଝାବେ, ବେଶୀ ନି ସିଝାବେ। ତ ଦେଖୁନ୍, ଇଟା ମୁଇଁ ଗୁଟେ ଜାଗାରେ ଢାବି ଦେମି ଇହାଦେ। ମିନିଟେ ହେଇଗଲା, ଦେଖୁନ୍ ଇଟା ସିଝିଗଲାନ। ତ କାଣା କର୍ମା ଇହାଦେ, ଚାଲୁନ୍ ଗୁଟେ ଜାଗାରେ ରଖିଦେମା। ଭଲ୍ କରି ଛାନି କରି ରଖ୍ବେ, ଯେନ୍ତା ପେନ୍ ନି ରହେବା। ଆପଣମାନଙ୍କର ଆଡ଼େ କେନ୍ତା ରାନ୍ଧୁଛନ୍ ଯେ ମତେ ସିଓର କମେଣ୍ଟରେ ବତାବେ। ଦେଖୁନ୍, ଇଟା ମୁଇଁ ଗୁଟେ ଜାଗାରେ ରଖି ଦଉଛେଁ। ଦେଖୁନ୍, ଇଟା ଗୁଟେ ଜାଗାରେ ମୁଇଁ ରଖିଦେଲିନ। ତାରପରେ କାଣା କର୍ମା, ଏ ପେନ୍‌କେ ପକେଇ କରି ଇହାଦେ କାଣା କର୍ମା, କଢ଼େଇକେ ଗରମ କରିଦେମା। ଗରମ ହେଇ ସାରଲେ ତେଲ୍‌କେ ଦେଇଦେମା ଇହାଦେ। ଦେଖୁନ୍, ତେଲ୍ ଦେଇ ଦଉଛେଁ। ତେଲ୍ ଟିକେ ଗରମ ହେବା ଇହାଦେ। ଦେଖୁନ୍, ଇଟା ଦେଖୁନ୍, ତେଲ୍ ଗରମ ହେଇଗଲାନ। ତ ଏଥିରେ କାଣା ଦିଆଯାଏସି ଦେଖୁନ୍, ଏଥିରେ ସୁର୍ଷୋ ଦିଆଯାଏସି। ଦେଖୁନ୍, ମୁଇଁ ସୁର୍ଷୋକେ ଦେଇଦେଲିନ। ସୁର୍ଷୋକେ ଭଲ୍ କରି ଟିକେ ଫୁଟି ଦେବେ। ଦେଖୁନ୍, ଇହାଦେ ସୁର୍ଷୋ ଫୁଟି ଗଲାନ। ତ କାଣା ଦେମା ଇହାଦେ? ଦେଖୁନ୍, ଇଟା ଲଙ୍କା ଆଉ ରସୁଣ ଦିଆଯାଏସି ଏଥି, ଆଉ କିଛି ଦିଆନି ଯେ। ବହୁତ ଇଜି ଏ, ପୁରା ମିନିଟେରେ ହେଇଯାଏସି। କିଛି ସାମାନ ବି ଦେବାର୍ କେ ନି ପଡ଼େ। ତ ଇଟା ଭଲ୍ କରି ଟିକେ ଭାଜି ହେଇଦେବେ। ଦେଖୁନ୍, ଇଟା ମୁଇଁ ଭାଜି ଦଉଛେଁ। ଦେଖୁନ୍, ଇଟା ଭାଜି ଗଲାନ ଲାଲ୍ କରି। ତ ଯେନ୍ଟା ରଖିଥିଲା, ହେଟାକେ ଦେଇଦେମା ଇହାଦେ ଶାଗ୍‌କେ। ଦେଖୁନ୍, ହେନ୍ତେ ଶାଗ୍‌କେ ଦେଇଦେଲିନ ମୁଇଁ, ଆଉ ଭଲ୍ କରି ଇହାଦେ ଘାଣ୍ଟି ଦେମି। ଯେନ୍‌ମାନେ ବି ମୋର୍ ନୂଆ ସବସ୍କ୍ରାଇବର୍ ଅଛନ୍, ସେମାନଙ୍କୁ ପ୍ଲିଜ୍ ଅନୁରୋଧ ଯେ ମୋର୍ ଚ୍ୟାନେଲ୍‌କେ ବହୁତ ସାରା ସେୟାର କରିଦଉନ୍, ଯେନ୍ତା କି ଅଲଗା ମାନେ ବି ଦେଖିକରି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ଯେନ୍‌ମାନେ ବି ନୂଆ ଦେଖୁଛ, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ, କମେଣ୍ଟ କର ଏଣ୍ଡ ଲାଇକ୍ କର। ଦେଖୁନ୍, ଇହାଦେ ନୁନ୍ ଦେଇ ଦଉଛେଁ। ନୁନ୍ ଦେଇଦେଲିନ ଦେଖୁନ୍। ତାରପରେ ଘାଣ୍ଟି ଦେମା ଟିକେ ଇଟା। ଦେଖୁନ୍, ଇଟା ରେଡ଼ି ହେଇଗଲାନ ମୋର୍ ରେସିପି। ବହୁତ ଇଜି ଏଇଟା, ଏଇ ଶାଗ୍‌ଟା ରାନ୍ଧବାର୍‌ଟା। ମୋର୍ ଚ୍ୟାନେଲ୍‌କେ ବହୁତ ସାରା ସବସ୍କ୍ରାଇବ୍ କରିଦଉନ୍, ଯେନ୍ତା କି ମୁଇଁ ଆପଣଙ୍କ ସାଙ୍ଗେ ନୂଆ ନୂଆ ରେସିପି ସେୟାର କରମି। ରହୁଛେଁ, ଜୟ ଜଗନ୍ନାଥ।